Hey guys, good morning, welcome to my new vlog. ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ ଆପଣମାନଙ୍କୁ କହିଥିଲି ଯେ ମୁଇଁ ଗୋଟେ କଲେକ୍ସନ୍ ଭିଡ଼ିଓ ଦେଖାମି ବୋଲିକରି, ଆର୍ ମୁଇଁ ଆଜି ଦେଖାବାର୍‌କେ ଯାଉଛେ ଆପଣମାନଙ୍କୁ ମୋର୍ ସମ୍ବଲପୁରୀ ଶାଢ଼ୀ କଲେକ୍ସନ୍। ଇହାଦେ ଟ୍ରେଣ୍ଡରେ ଚାଲିଛେ ସମ୍ବଲପୁରୀ ଶାଢ଼ୀ, ପାଟ ଶାଢ଼ୀ, ସମସ୍ତଙ୍କର ପସନ୍ଦ ଏ, ସମସ୍ତଙ୍କର ଚଏସ୍ ଏ ବହୁତ ଲୋକର୍। ତ ମୋର୍ ପାଖେ ଯେତ୍‌କି ବି ଅଛେ ଥୁଡ଼ି ବହୁତ ଆଜି ଦେଖାବାର୍‌କେ ଯାଉଛେ। ତ ଚଲୁନ୍ ଷ୍ଟାର୍ଟ କର୍ମା ସମ୍ବଲପୁରୀ ଶାଢ଼ୀର କଲେକ୍ସନ୍। ତ ମୋର୍ ଫାର୍ଷ୍ଟ ଶାଢ଼ୀ କେନ ଷ୍ଟାର୍ଟ କରମି? ଫାର୍ଷ୍ଟ ଶାଢ଼ୀ ଦେଖୁନ୍, ଏଟା ହଉଛେ ଗୋଟେ ପିଙ୍କ କଲର୍‌ର ଶାଢ଼ୀ, ପିଙ୍କ ଡାର୍କ ମାନେ ରାନୀ କଲର୍‌ର ଶାଢ଼ୀ ଗୋଟେ ଦେଖୁନ୍ ଏଟା। ଏଟା ମୋର୍ ଦିଅରର ମ୍ୟାରେଜ୍ ବେଲେ ଏଟା ମୁଇଁ କିଣିଥିଲି। ଦେଖୁନ୍, ପେପର ପ୍ରିଣ୍ଟର ଏ, ଆଉ ଏଟା ଧଡ଼ି ବି ଏନ୍ତା ପେପର ପ୍ରିଣ୍ଟର। ଆଉ ଏଟା ତାର ପ୍ଲେନ୍ ଏନ୍ତା ମାନେ ଇ କଲର୍‌ର ବ୍ଲାଉଜ୍ ଥିଲା, ମୁଇଁ ଏଟା ପ୍ଲେନ୍ ସିମ୍ପଲ୍ ହିଁ ବନେଇଥିଲି, ଆଉ ଡୋରି ଲଗେଇଥିଲି ବ୍ୟାକ୍ ସାଇଡ୍‌ରେ। ସେକେଣ୍ଡ ଶାଢ଼ୀ ଏଗେନ୍ ସେମ୍ କଲର୍‌ର ଏ। ଇ କଲର୍‌ର ମୋର୍ ପାଖେ ବହୁତ ଯୋଡ଼କେ ଅଛି ଶାଢ଼ୀ, ରାନୀ କଲର୍ କିମ୍ବା ପିଙ୍କ କଲର୍‌ର। ମତେ ଭଲ୍ ବି, ମୋର୍ ପସନ୍ଦ ବି ସେ କଲର୍, ହେତର୍ ଲାଗି ବହୁତ ହୁଏ। କିନ୍ତୁ ସବୁ କଲର୍‌ର ରଖିଥିବାର କଥା। ଏଇଟା ଦେଖୁନ୍, ଏଇଟା ଗୋଟେ ସମ୍ବଲପୁରୀ ଶାଢ଼ୀ, ଏଇଟା ବି ଭଲ୍ ଲାଗ୍‌ସି। ଏଇଟା ମୋର୍ ନନ୍ଦଟେ ଦେଇଥିଲେ ମତେ ବଡ଼ୁରେ। ଆଉ ଇତାର ବି ବ୍ଲାଉଜ୍ ମାନେ ଇ କଲର୍‌ର ଧଡ଼ି ଥାଇକରି ମେରୁନ୍ କଲର୍‌ର ତାର ବ୍ଲାଉଜ୍ ପିସ୍, ତାର ବ୍ଲାଉଜ୍ ଅଛି ଇ କଲର୍‌ର। ତାପରେ ଆଉ ଗୋଟେ ଶାଢ଼ୀ ଦେଖୁନ୍, ଏଗେନ୍ ପେପର ପ୍ରିଣ୍ଟର ମାନେ ସିମ୍ପଲ୍ ଥାଇକରି ପାଟଲି ଅଛେ ଇଟା, ମତେ ବହୁତ ଭଲ୍ ଲାଗ୍‌ସି ଇ ଶାଢ଼ୀଟା। ଦେଖୁନ୍, ଇଟା ମୁଇଁ ତାଲମେଣ୍ଡାରୁ ଆନିଥିଲି। ଦେଖୁନ୍, ଏନ୍ତା ଦେଉଲି ଟାଇପ୍‌ର ଧଡ଼ି ଅଛେ, ମତେ ବହୁତ ଭଲ୍ ଲାଗ୍‌ସି ଇ ଶାଢ଼ୀ। ଆଉ ଇତାର କୁଚରେ ମାନେ ସେ କୁଚ ଆର୍ ମୁହଁ ମାନେ ପାଟଲି ପ୍ରିଣ୍ଟର ଯେ ସେମ୍ ରହେସି, ମତେ ବହୁତ ଭଲ୍ ଲାଗ୍‌ସି। ସେଟା ଇହାଦେ ଦେଖୁଛେ ମୁଇଁ, ଯଦି ବାହାରବା ବେଲେ ଚଉକି ଦେଇଛେଁ ତ। ଦେଖୁନ୍, ଇଟା କୁଚରେ ରହେବା, ଆର୍ ମୁହଁ ବି ଏନ୍ତା ଟାଇପ୍‌ର ଅଛେ, ଆର୍ କୁଚରେ ଇଟା ପଡ଼ସି, ବହୁତ ବଢ଼ିଆ ଲାଗ୍‌ସି, ଆଉ ସିମ୍ପଲ୍ ହେଇକରି ବଢ଼ିଆ ଦିଶସି ଇଟା। ଅଫିସ୍ ଫଫିସ୍ ଟାଇପ୍‌ର ବି ଯେନ୍ ମାନେ ଡ୍ୟୁଟି ଗଲେ ବି ଇଟା ପିନ୍ଧେ। ମୁଇଁ ଏନ୍ତା ସ୍କୁଲ ଯାଉଥିଲି, ଇଟା ପିନ୍ଧିକରି ବି ମୁଇଁ ଯାଇଛେଁ। ପଛେ ଏଇଟା ଚଉତିମି ସବୁ। ଆଉ ନେକ୍ସଟ ପୁରୁଣାଟା ମାନେ ଫାଷ୍ଟ ଦେଖେଇ ଦଉଛେ। ପୁରୁଣା ବୋଇଲେ ବି ବେଶୀ ପୁରୁଣା ନୁହେଁ ସେ। ଇଟା ଦେଖୁନ୍, ଇଟା ମୋର୍ ଗୁଟେ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ। ତାର୍ ବି ବ୍ଲାଉଜ୍ ପିସ୍ ଏନ୍ତା ସେମ୍ ଏନ୍ତା ରେଡ୍ କଲର୍‌ର ଏ, ଇ ଧଡ଼ି ଥାଇ କରି। ଆଉ ଇଟା ମୁଇଁ ହେନ୍ତା ଦଶହରା ମାସ ଥରେ ଆନିଥିଲି ତାଲମେଣ୍ଡାରୁ। ବାକି ଇଟା ମୁଇଁ ଅନଲାଇନ୍ ଅର୍ଡ଼ର କରିଥିଲି। ନେକ୍ସଟ ବହୁତ ବଢ଼ିଆ ଲାଗ୍‌ସି ମତେ ଇ ଶାଢ଼ୀ ଦେଖୁନ୍। ଛୋଟ ଛୋଟ ସପ୍ଟା ଥାଇ କରି ଦେଖୁନ୍, ବକ୍ସ ପ୍ୟାଟର୍ନର ବହୁତ ସୁନ୍ଦର ଦିଶସି ଇଟା ପିନ୍ଧଲେ ବି। ଆଉ ଇଟା ମାଷ୍ଟର ଦୁକାନୁ ଘିନା ହେଇଥିଲା, ଆଉ ରେଟ୍ ବି ତାର ଆଚ୍ଛା ଖାସା ବନେଇଥିଲା ଏନ୍ତା ଲାଗୁଛେ। ଆଉ ଇଟା ମତେ କୁନୁଆ କରିଥିଲେ ଫାଷ୍ଟ ମାମୁଁ ଘରେ, ମାନେ ତାକର ମାମୁଁ ଘରେ ମତେ କୁନୁଆ କରିଥିଲେ। ବହୁତ ସୁନ୍ଦର ଇ ଶାଢ଼ୀ ଲାଗ୍‌ସି ଇହାଦେ ବି। ଆଉ ମତେ ବହୁତ ବହୁତ ଭଲ୍ ଲାଗ୍‌ସି ଦେଖୁନ୍। ତାପରେ ଆଉ ଗୋଟେ ଶାଢ଼ୀ ଦେଖୁନ୍, ଇଟା ଗୋଟେ ଶାଢ଼ୀ ଏ, ଇଟା ବି ମାଷ୍ଟର ଦୁକାନର ଏ। ମାଷ୍ଟର ଦୁକାନ ବେଲେ ଜାନିଥିବେ, ସମ୍ବଲପୁରୀ ବସ୍ତ୍ରାଳୟ, ସିଦ୍ଧାର୍ଥ ଆଚାର୍ଯ୍ୟ। ଇଟା ବି ଦେଖୁନ୍, ସେ ସପ୍ଟା କଟିଂର। ସପ୍ଟା କଟିଂରଟା ରେଟ୍ ଥିସି, ହେଭି ରେଟ୍ ଥିସି, କିନ୍ତୁ ବ୍ଲାଉଜ୍ ପିସ୍ ନାଇଁ ଥାଏ। ଏବେ ବ୍ଲାଉଜ୍ ପିସ୍ ମାନେ ବି ରହୁଛେ ପ୍ରାୟ, ହେଲେ ଏଥି ନାଇଁ ଥାଇ ଦେଖୁନ୍, କିନ୍ତୁ ରେଟ୍ ବହୁତ ଥିସି ଏନ୍ତା କଟିଂ ସପ୍ଟାର। ଆଉ ଗୁଟେ ଏଗେନ୍ ମତେ ସପ୍ଟା ବହୁତ ପସନ୍ଦ, ତାହେଲେ ମୁଇଁ ପହଲା ମତେ ସପ୍ଟା ଆଘ, ମାନେ ଇହାଦେ ତ ବାକି ପେପର ପ୍ରିଣ୍ଟ ଆଉ ଟେରାକୋଟା ଡିଜାଇନ୍ ଚଲୁଛେ, ମତେ ସେଟା ବି ଇହାଦେ ବହୁତ ଭଲ୍ ଲାଗୁଛେ। ବାକି ନୂଆ ନୂଆ ମାନେ ପହଲା ପହଲା ମତେ ବହୁତ ସପ୍ଟା ପର୍ ମତେ ବହୁତ ପସନ୍ଦ ଥିଲା ସପ୍ଟାର, ଇହାଦେ ବି ପସନ୍ଦ ଅଛେ। ବୋଲେ ଏଇଟା ଗୁଟେ ଏଗେନ୍ ସପ୍ଟା କଟିଂର ଦେଖୁନ୍। ଏଇଟା ବି ବହୁତ ବଢ଼ିଆ ଲାଗ୍‌ସି ପିନ୍ଧଲେ। ଆଉ ଏଥି ବ୍ଲାକ୍ କଲର୍‌ର ବ୍ଲାଉଜ୍ ଏଇଟା, ଇତାର ଅଛେ, ବ୍ଲାକ୍ କଲର୍‌ର ବ୍ଲାଉଜ୍ ଅଛେ। ଦେଖୁନ୍, ମୁଇଁ ମୁହଁ ମାନେ ନାଇଁ ଦେଖାବାର୍ ଖୁଲି କରି, ଇହାଦେ ବହୁତ ଚଉତା ପଡ଼ବା ମୁହଁ ମା ସବୁ ଖୁଲିଦେଲେ। ମାନେ ରିଭାଇଭ୍ ମାନେ ଦେଇକି ରଖିଛେଁ ତ, ଆର୍ ମୁଇଁ ଆଇରନ୍ ପ୍ରାୟ, ଆପଣମାନେ ବି ଆଭଏଡ୍ କରବେ, ବେଶୀ ଆଇରନ୍ ନାଇଁ ଦେବେ ଶାଢ଼ୀରେ, ନାହେଲେ ତାର୍ ସାଇନିଂଟା ପଲେଇ ଯାଏସି। ଯେନ୍ଟା ମାନେ ଆଇରନ୍ ନାଇଁ ଦେଲେ ବି ଚଲୁଛେ, ସେଟା ଚେଷ୍ଟା କରବେ। ମାନେ ତାର୍ ସାଇନିଂଟା ଶାଢ଼ୀର ପଲେଇ ଯାଏସି। ଆଉ ଗୁଟେ ଦେଖୁନ୍, ଏଗେନ୍ ସପ୍ତାପର। ଦେଖୁନ୍, ଇ ଶାଢ଼ୀ ବି ଗୁଟେ ବହୁତ ବଢ଼ିଆ ଶାଢ଼ୀଟେ, ମତେ ବହୁତ ଭଲ୍ ଲାଗ୍ସି। ଇଟା ବି ବସ୍ତ୍ରାଳୟରୁ ହିଁ ଘିନା ହେଇଥିଲା। ଆଉ ଇଟା ବି ମୋର୍ ଥରେ ଦଶହରା ମାସ ମୁଇଁ ଆନିଥିଲି। ଦେଖୁନ୍, ଇ ଶାଢ଼ୀ ବି ବହୁତ ବଢ଼ିଆ ଲାଗ୍ସି ପିନ୍ଧଲେ। ଆଉ ମତେ ସପ୍ତା ବହୁତ ଭଲ୍ ଲାଗେ, ଇହାଦେ ବି ଭଲ୍ ଲାଗ୍ସି, ବାକି ଇହାଦେ ବାକିଟା ମାନେ ବି ପସନ୍ଦ ଲାଗ୍ସି ମତେ। ଦେଖୁନ୍, ଇ ଶାଢ଼ୀ ବି ବହୁତ ଭଲ୍ ଲାଗ୍ସି। ତାପରେ ଆଉ ଗୁଟେ ଟେରାକୋଟା ଡିଜାଇନର, ବାକି ବହୁତ ସୁନ୍ଦର ଦିଶସି ପିନ୍ଧଲେ। ହେନ୍ତା ସିମ୍ପଲ ହେଇକରି ପେପର ପ୍ରିଣ୍ଟ ପ୍ଲସ୍ ଟେରାକୋଟା ଦୁଇଟା, ତାର କଲର କମ୍ବିନେସନ ସବୁ ମସ୍ତ ଲାଗ୍ସି। ଦେଖୁନ୍, ଇଟା ଦୁଇଟା କଲର ଇଟା ଅଛେ, ତଲେ ଗୁଟେ ଉପରେ ଗୁଟେ ଏନ୍ତା ଅଛେ। ଦେଖୁନ୍, ଏଟା ଟେରାକୋଟା ଭିତରେ ହେଇଛେ। ଇଟା ବି ମାଷ୍ଟର ଦୁକାନେ ହିଁ ଘିନା ହେଇଥିଲା, ବରଗଡ଼ର କୃତାର୍ଥ ଆଚାର୍ଯ୍ୟ ବସ୍ତ୍ରାଳୟରେ। ଦେଖୁନ୍, ଇତାର ବ୍ଲାଉଜ ପିସ୍ ଇ କଲର ଏ, ମାନେ ଗ୍ରୀନ୍, ଇଟା ପୁରା ଲାଇଟ୍ ଗ୍ରୀନ୍, ମାନେ ରୂପ କଲରର ହେନ୍ତା। ଇ ଶାଢ଼ୀ ବି ପିନ୍ଧଲେ ବହୁତ ବଢ଼ିଆ ଲାଗ୍ସି, ଆଉ ଗୁଟେ ୟୁନିକ୍ ଡିଜାଇନ ବି ଇଟା ଲାଗ୍ସି। ଇତାର ଡିଜାଇନର ମୁଇଁ ମାନେ ଦେଖେ, ସମ୍ବଲପୁରୀ ଶାଢ଼ୀ ପ୍ରାୟ ଡିଜାଇନ ମାନେ ସବୁଆଡ଼େ କିନ୍ଦରୁଥିସି ମାନେ, ବାକି ମୁଇଁ ଇ ଡିଜାଇନର ମୁଇଁ ଏବ୍ ତକ୍ ନାଇଁ ଦେଖବାର୍ ତେଲ୍ ଅଲଗା କେନ୍ସି ନ ଏଗେନ୍। ନାହେଲେ ମୋର୍ ଶାଢ଼ୀ ମାନଙ୍କରଟା ଅଲଗା ବି କେତେ ଗୁଟେ ଦୁଇଟା ଜାଗାରେ ମୁଇଁ ଦେଖଲି ନ ଡିଜାଇନ, ବାକି ଇ ଶାଢ଼ୀର ଡିଜାଇନର ବି ଦେଖିଥିଲି। ମୁଇଁ ଯେତେବେଲେ ଘିନଲି ଦୁଇଟା ପିସ୍ ଥିଲା ସେ ଦୁକାନେ, ଗୁଟେ ଇଟା ଗ୍ରୀନ୍ ଆରୁ ପିଙ୍କ କଲର କମ୍ବିନେସନ୍ ଅଛେ, ସେଟା ଥିଲା ଗ୍ରୀନ୍ ଆରୁ ସିମେଣ୍ଟ କଲର କମ୍ବିନେସନ୍ର ଦୁଇ ପିସ୍ ଥିଲା। ମୁଇଁ ଇ ପିସ୍ ଇ ଗୁଟକୁ ଆନିଥିଲି, ବାକି ମୁଇଁ ତାର୍ ଏଗେନ୍ ଆଉ ଗୁଟେ ଡିଜାଇନ ଇତାର୍ ବି ନାଇଁ ଦେଖବାର୍ ତେଲ୍। ଇଟା ହେତେବେଳେ ବି, ଇଟା ବି ବଢ଼ିଆ ଲାଗ୍ସି, ୟୁନିକ୍ ଡିଜାଇନ ଏ। ତାରପରେ, ହଁ, ଇଟା ଗୁଟେ ଦେଖୁନ୍, ଇଟା ପେପର ଡିଜାଇନର, ଆଉ ଇଟା ମୁଇଁ ନୂଆଖାଇରେ ଘିନିଥିଲି ବୋଧ ହୁଏ। ଗଲା ନୂଆଖାଇ ଛାଡ଼ିକରି ତାର୍ আগর ନୂଆଖାଇକି ଇଟା ମୋର୍ ହଜବେଣ୍ଡ ଘିନି ଦେଇଥିଲେ ନୂଆଖାଇରେ ଇଟା। ମାନେ ଚଉତିବାର୍ ଲାଗି ବୋଲିକି ଇଟା ସେନ୍ତା ହେଇଛେ। ଦେଖୁନ୍, ଇଟା ପିନ୍ଧଲେ ବଢ଼ିଆ ଲାଗ୍ସି, ପେପର ଡିଜାଇନ ବାକି ପିନ୍ଧଲେ ଭଲ୍ ଲାଗ୍ସି। ଇଟା କଲର କମ୍ବିନେସନ୍ ରେଡ୍ କଲର ଯେନ୍ଟା ପିନ୍ଧଲେ ବଢ଼ିଆ ଲାଗ୍ସି। ଆଉ ତାର୍ ବ୍ଲାଉଜ ଇଟା। ଆଉ ତାର୍ ବ୍ଲାଉଜ ଦେଖୁନ୍, ଡିଜାଇନ ବାଲା ବନେଇ ବୋଲିଥିଲି ମୁଇଁ ଟିକେ। ନା, ଗୋଲ୍ଡେନ କଲରର ମୋତି ମାନେ ଲାଗିଛେ, ଏଟା ଜଣା ନାଇଁ ପଡ଼ବା। ଆଉ ଗୁଟେ ଦେଖୁନ୍, ଏଇଟା ମୁଇଁ ଦଶହରା ମାସ ଘିନିଥିଲି ମୁଇଁ। ଧଡ଼ି ସପ୍ତା, ସପ୍ତା ମତେ ବହୁତ ଭଲ୍ ଲାଗ୍ସି। ଦେଖୁନ୍, ଧଡ଼ି ସପ୍ତା, ଧଡ଼ି ସପ୍ତା ମତେ ବି ବହୁତ ଭଲ୍ ଲାଗ୍ସି, ଧଡ଼ି ସପ୍ତା। ଏନ୍ତା ଧଡ଼ି ସପ୍ତା ହେଇଛେ ଇନ ଦେଖୁନ୍। ଇଟା ସେ ଧଡ଼ିଟା ମୁଇଁ ଖାସ୍ କରିକି ଶାଢ଼ୀ ଘିନଲେ ମୁଇଁ ଧଡ଼ିକେ ହିଁ ମେନ୍ କରିକି ଧଡ଼ିକେ ବେଶୀ ମୁଇଁ ଧ୍ୟାନ ଦେସି। ବଡିକେ ମୁଇଁ ବେଶୀ ନାଇଁ ଦେଖେ, ତାର୍ ଧଡ଼ିକେ ଦେଖ୍ସି। ଦେଖୁନ୍। ଇଟା ଧଡ଼ି ଏନ୍ତା ପାଟ ଧଡ଼ି ଏ, ଦେଖୁନ୍, ପାଟ ଧଡ଼ି ଆଉ ତାର୍ ଉପରେ ଧଡ଼ି ସପ୍ତା ଲାଇନେ ଅଛେ। ତାପରେ ଏଟା ହାତୀ ଘୁଡ଼ା ଅଛେ ଯେ ମୁଇଁ ବେଶୀ ବଡି ଉପରେ, ମୁଇଁ ବେଶୀ ମୋର୍ ଧଡ଼ି ଉପରେ ମୋର୍ ନିଘା ଥିସି। ଆଉ ତାର୍ ମୁହଁ ବି ବହୁତ ବଢ଼ିଆ ହେଇଛେ, ମୟୂର ମିତାର୍ ହେଇଛେ। ମୁଇଁ ଇହାଦେ ଖୁଲି କରି ମାନେ ଦେଖାଲେ ଫେର୍ ଚଉତା ପଡ଼ବା ବହୁତଟେ, ତ ମୁଇଁ ନା ଖୁଲବା। ଆଉ ତାର୍ ଦେଖୁନ୍, ଡାର୍କ ଗ୍ରୀନ୍ କଲର୍ ଇଟା। ଆଉ ଇ ଶାଢ଼ୀ ବି ପିନ୍ଧଲେ ବହୁତ ଭଲ୍ ଲାଗ୍ସି। ତାର୍ ବ୍ଲାଉଜ ପିସ୍ରେ ବି ଏନ୍ତା ଅଛେ, ମାନେ ଧଡ଼ି ସପ୍ତା ଆଉ ଏନ୍ତା ପାଟ ଧଡ଼ି ଅଛେ। ତାରପରେ ଇଟା ଗୁଟେ ଶାଢ଼ୀ ଦେଖୁନ୍, ମୁଇଁ ଭିଡ଼ିଓ ତ ବନେଇ ନା ପାରଲି, ବାକି ଟିକେ ଟିକେ ବନେଇଥିଲି, ଦେଇ ବି ନା ପାରଲି ସେ ଭିଡ଼ିଓ। ଇଟା ମୋର୍ ମାମା ଖରାପ ହେଇଗଲେ, ସାନ ମାମା ଯେନ୍, ତାକର୍ ଶୀତଲରଟା ଇଟା ଶାଢ଼ୀ ଦେଖୁନ୍, ସମ୍ବଲପୁରୀ। ଇଟା ବି ଭଲ୍ ଲାଗ୍ସି ପିନ୍ଧଲେ। ତାପରେ ଦେଖୁନ୍, ଇଟା ମୋର୍ ମା'ର ଶୀତଲ ବେଲର୍ ଶାଢ଼ୀ ଏ। ବ୍ଲାକ୍ ଆଉ ରେଡ୍, ବ୍ଲାକ୍ କଲର୍ର ଶାଢ଼ୀ ମୋର୍ନ ନାଇଁ ଥାଇ ବେଲେ ମୁଇଁ ବ୍ଲାକ୍ କଲର୍ର ଆନଲି। ଦେଖୁନ୍, ଏନ୍ତା କାମ୍ ହେଇଛେ, ଦେଖୁନ୍, ରଥ ମାନେ ଅଛେ ନା, ଏନ୍ତା ପୁତଲି ମାନେ। ଆର୍ ତାର୍ ବ୍ଲାଉଜରେ ବି ଏନ୍ତା ଧଡ଼ି ଅଛେ ଆରୁ ରେଡ୍ କଲର୍ର ବ୍ଲାଉଜ। ଆଉ ତାର୍ ବ୍ଲାଉଜ ଇଟା, ଇ ଡିଜାଇନ ଗୁଟେ ଡିଜାଇନ କରେ ବୋଲିଥିଲେ ମୁଇଁ, ବହୁତ ବଢ଼ିଆ ଲାଗ୍ସି ମତେ ଇ ଡିଜାଇନଟା। ଦେଖୁନ୍, ଏନ୍ତା ଡିଜାଇନର ପିନ୍ଧଲେ ବି ଇଟା ବହୁତ ଭଲ୍ ଲାଗ୍ସି। ଇନ ଗୋଲ୍ଡେନ କଲର୍ ଏଟା ମାନେ ଇନ ଲାଗିଛେ ଦେଖୁନ୍। ସାଇଡ୍ ସାଇଡ୍ ଏଟା ଗୋଲ୍ଡେନ କଲର୍ର ମୋତି ମାନେ ଲାଗିଛେ। ତବୁ ମତେ ଚଉତା ପଡ଼ବା ଇହାଦେ ପାହାଡ଼ି, ମୁଇଁ ତାର୍ ଗଦେଇ ଦେଲିନ ଶାଢ଼ୀ। ତାରପରେ ଆଉ ଗୁଟେ ଦେଖୁନ୍, ବହୁତ ପୁରୁଣା ଶାଢ଼ୀ, ମାନେ ଆମର ବିହା ବେଲଟା। ଇ ଶାଢ଼ୀ ଗୁଟେ ଅଛେ କେ, ରଖିଛେ, କେଁ ହେଲେ କି ଇଟା ପୁରା ଲାଇଟ୍ କଲର୍ ଏ, ପୂଜା ପୂଜିରେ ପିନ୍ଧମି ବୋଲିକିରି, ମୁଇଁ ପୂଜାରେ ପିନ୍ଧସି, ସେଥିର ଲାଗି ଇଟା ହେନ୍ତା ଅଛେ, ଯେନ୍ତା କି ସେନ୍ତା। ଦେଖୁନ୍, ଇଟା ମୁଇଁ ମଗଶିର୍ ଗୁରୁବାରେ କିମ୍ବା ପୂଜା ପୂଜିରେ ମୁଇଁ ପିନ୍ଧସି ଇ ଶାଢ଼ୀ। ଦେଖୁନ୍, ସମ୍ବଲପୁରୀ। ଇଟା ଗୁଟେ ବଙ୍କେଇ ଶାଢ଼ୀ ଏ। ତାରପରେ ଦେଖୁନ୍, ଆଉ ଗୁଟେ ଶାଢ଼ୀ, ସେ ଦଶହରା ମାସ ଘିନିଥିଲି କି ପୁଅ ଜୁତିଆରେ ଘିନିଥିଲି ହେନ୍ତା, ପୁଅ ଜୁତିଆ କି ଦଶହରା ମାସ ହେନ୍ତା ଘିନିଥିଲି। ଦେଖୁନ୍, ଦଶହରାରେ ଘିନିଥିଲି। ଇଟା ଗୁଟେ ଭଲ୍ ଲାଗ୍ସି, ମାଛ ଧଡ଼ି ଅଛେ, ଦେଖୁନ୍, ଚଉଡ଼ା ବର୍ଡର ଅଛେ। ଆଉ ଏନ୍ତା ବକ୍ସ ପ୍ୟାଟର୍ନର ଅଛେ। ଇଟା ବହୁତ ବଢ଼ିଆ ଲାଗ୍ସି ପିନ୍ଧଲେ, ମୁଇଁ ଆଉ ଖୁଲି କରି ନାଇଁ ଦେଖାବାର୍ ନ। ଆଉ ଇତାର ବ୍ଲାଉଜ୍ ପିସ୍, ଇତାର ବ୍ଲାଉଜ୍ ବି ଅଛେ। ତାର ବ୍ଲାଉଜ୍ ଏନ୍ତା ଅଛେ, ଦେଖୁନ୍, ଏନ୍ତା ଚଉଡ଼ା ବର୍ଡର ଥାଇକରି ମେରୁନ୍ କଲର୍‌ର ଏ। ଇଟା ତାର ବ୍ଲାଉଜ୍ ଏ, ଦେଖୁନ୍, ଇତାର ବି ଡିଜାଇନ୍ ବହୁତ ଭଲ୍ ଲାଗ୍ସି ବ୍ଲାଉଜ୍‌ର, ଏନ୍ତା ଗୋଲ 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 ହେଇଛେ, ଦେଖୁନ୍, ବଲ୍ ମିତା। ଗଲାରେ ବି ଅଛେ, ଆଉ ଏନ୍ତା ହାତରେ ବି ଅଛେ, ଦେଖୁନ୍, ଭଲ୍ ଲାଗ୍ସି ଇଟା ପିନ୍ଧଲେ। ତାରପରେ ହଁ, ଗଲା ଦଶହରା ମାସ ନାଇଁ, ପୁଅ ଜୁତିଆରେ ମୁଇଁ ଇଟା ଘିନିଥିଲି। ଇଟା ଦେଖୁନ୍, ଇଟା କେତେ ମାନେ ଛଅ ବର୍ଡର ନା କାଣା କହେସନ୍ ଇଟାକେ, ନୂଆ ବାହାରିଛେ। ଆଉ ତାର ବ୍ଲାଉଜ୍ ପିସ୍‌ରେ ୱାର୍କ ଅଛେ। ତ ନୂଆ ଡିଜାଇନଟେ ବୋଲି ଇଟା ମୁଇଁ ଘିନଲି। ଏଟା ରାମା ଗ୍ରୀନ୍, ରାମା ଗ୍ରୀନ୍ ତ ସବୁଆଡ଼େ ଚଲୁଛେ, ଇହାଦେ ଟ୍ରେଣ୍ଡରେ ଅଛେ। ଦେଖ, ମାନେ ଇଟା ଗୁଟେ ବର୍ଡର, ଇଟା ଗୁଟେ ବର୍ଡର, ଆଉ ପ୍ଲେନ୍ ଅଛେ। ଆଉ ଏଇଟା ତାର ବ୍ଲାଉଜ୍ ପିସ୍, ଆଉ ବ୍ଲାଉଜ୍ ପିସ୍‌ରେ ବି ୱାର୍କ ଅଛେ। ମୁଇଁ ଆଇରନ୍ ନାଇଁ ଦିଏ, ଯେତେବେଲେ ବ୍ଲାଉଜ୍ ଆନଛି, ବାକି ବ୍ଲାଉଜ୍ ମାନକୁ ଆଇରନ୍ ଦେବା ଜରୁରୀ ଏ। ମାନେ ଲମ୍ବା ହାତ ଏଇଟା। ତାରପରେ ଦେଖୁନ୍, ଇଟା ବି ଗୁଟେ ମୋର୍ ନନ୍ଦଟେ ଦେଇଥିଲେ ତାକର୍ ବଡୁରେ, ଏବେ ରିସେଣ୍ଟ 2-3 ମାସ ହଉଛେ ବୋଧେ, ହଁ। ଇଟା ବି ବହୁତ ଭଲ୍ ଲାଗ୍ସି ପିନ୍ଧଲେ, ଭଲ୍ ଶାଢ଼ୀଟିଏ, ଭଲ୍ ଦିଶସି ପିନ୍ଧଲେ। ଆଉ ତାର ବ୍ଲାଉଜ୍ ପିସ୍ ଏଇଟା ସିମ୍ପଲ୍ ବନେଇଛେଁ ଦେଖୁନ୍, ବ୍ଲାକ୍ କଲର୍‌ର। ସେମ୍ ଇଟା ପିଙ୍କିର ପାଖେ ବି ଅଛେ ଏନ୍ତାଟା, ଆଉ ମୋର୍ ପାଖେ ବି ଅଛେ, ଦିହିଲିକୁ ଦେଇଥିଲେ ମାଇଁ ହିସାବେ, ସେମ୍ ସେମ୍‌ଟା। ତାପରେ ଦେଖ, ଇଟା ଆମର୍ ଚାର୍ କର୍ମ ଯେନ୍, ଆମର୍ ବାବୁର ଏନ୍ ବ୍ରତ ହେଲା, ସେ ବେଲେ ଇଟା ଚାର୍ କର୍ମର ଶାଢ଼ୀ ଏଇଟା ଦେଖୁନ୍। ସପ୍ଟା ପର୍, ମତେ ତ ଭଲ୍ ଲାଗ୍ସି ସପ୍ଟା ପର୍, ବାକି ଶାଢ଼ୀ ପିନ୍ଧଲେ ଆହୁରି ବଢ଼ିଆ ଦିଶୁଥିଲା। ମୁଇଁ ଦେଖିଲି ଏତେ ଭଲ୍ ଦିଶବା ବୋଲି ମୁଇଁ ନା ଭାବିଥିଲି, ବହୁତ ଭଲ୍ ଦିଶୁଥିଲା ଏଇଟା। ତାର୍ ମାନେ କଲର୍ କମ୍ବିନେସନ୍, ବର୍ଡର, ମୁଇଁ ପ୍ରାୟ ବର୍ଡରକେ ଦେଖ୍ସି, ତାର୍ ଧଡ଼ିର ଲାଗି ମତେ ବହୁତ ମସ୍ତ ଲାଗଲା, ତାର୍ ଧଡ଼ିକେ ଦେଖିଲି ପହେଲା। ଆଉ ଏଇଟା ଧଡ଼ିର ଲାଗି ମୁଇଁ ଘିନଲି ମେନ୍ କରିକି, ଧଡ଼ି ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଆଉ ଏଇଟା ପିନ୍ଧଲେ ବହୁତ ବଢ଼ିଆ ଦିଶୁଥିଲା, ବହୁତ ବଢ଼ିଆ ଦିଶସି, ସମସ୍ତେ ବି କହିଲେ ଭଲ୍ ଲାଗୁଛେ ବୋଲିକରି। ଆଉ ତାର୍ ବ୍ଲାଉଜ୍ ଦେଖବେ, ଡିଜାଇନ୍ ମସ୍ତ ବନା ହେଇଛେ, ପିଙ୍କି ନାନୀ ବନେଇଛନ୍, ବହୁତ ବଢ଼ିଆ ବନେଇଛନ୍। ପିଙ୍କି ବେଲେ ମୋର୍ ଧେରେ। ଦେଖୁନ୍ ତାର୍ ବ୍ଲାଉଜ୍ ଡିଜାଇନ୍ ଦେଖୁନ୍, ବଢ଼ିଆ ଲାଗୁଛେ। ମୋର୍ ପ୍ରାୟ ବ୍ଲାଉଜ୍ ମାନେ ଇନ ଦେସି, ମୁଇଁ ନାନୀକେ ଦେସି, ଆମର୍ ପାଖର୍ ଘରର୍। ଇତିକେ ତ ଜାନିଥିବେ ଆପଣମାନେ, ତାକର୍ ମା ବନାସନ୍। ବାକି ସେତେବେଲେ କାଣା ହେଲା, ଇତିର ନାନୀ ମାନେ ନିକିର ବି ମ୍ୟାରେଜ୍ ଥିଲା, ଆମେ ଯେନ୍ଥିର ଲାଗି ସେମାନେ ଆଟେଣ୍ଡ କରି ନାଇଁ ପାରିଲେ ଆମରଟା, ଆମେ ବି ତାକର୍ଟା ଆଟେଣ୍ଡ କରି ନାଇଁ ପାରିଲୁ। ତ ସେଥିର ଲାଗି ସେ ନାନୀ ବିଜି ଥିଲେ, ମୁଇଁ ତାକୁ ନାଇଁ ବ୍ଲାଉଜ୍ ମାନେ ନାଇଁ ବନଉଥେଁ ଆରୁ ମ୍ୟାରେଜ୍ ନ ବିଜି ଥିଲେ ବେଲେ ମୁଇଁ ତାପରେ ପିଙ୍କି ନାନୀକେ ଦେଇଥିଲି ବନାବାର୍କେ। ତାପରେ ଆଉ ଦୁଇଟା ଶାଢ଼ୀ ଦେଖୁନ୍, ମୋର୍ ମା'ର ଏଇଟା ଏ, ମୋର୍ ମା'ର ନିଶାନୀ। ଦେଖୁନ୍, ଏଇଟା ମୋର୍ ମା'ର ଶାଢ଼ୀ ଏ, ହାତୀ ମାନେ ଅଛନ୍, ବକ୍ସ ବକ୍ସ ହେଇକିରି ରାନୀ କଲର୍‌ର। ମୋର୍ ମା'ର ବାସ୍ନା ଆଏସି ଏନ୍ତା ଲାଗ୍ସି ମତେ। ଶାଢ଼ୀ ମୋର୍ ଲାଗି ମାନେ ଏତେ ମାନେ ବହୁତ, ମୋର୍ ଲାଗି ମାନେ ଏ ଶାଢ଼ୀ ମାନେ ମୋର୍ ମା'ର ମୋର୍ ଲାଗି ବହୁତ ଭ୍ୟାଲ୍ୟୁ ଏ। ଇଟା ଗୁଟେ ଦେଖୁନ୍, ବାପ୍ତା ଏଇଟା। ଇତାର ବି ଏନ୍ତା କୁଞ୍ଚରେ ଅଛେ ଏନ୍ତା। ପାଟଲି ଟାଇପ୍‌ର ବୋଧହୁଏ। ଦେଖୁନ୍, ଇଆଡ଼େ ମଠା ମିତାର ଅଛେ। ତାପରେ ତାପରେ ହେତ୍କି ମାନେ ଥିଲା ମୋର୍ ସମ୍ବଲପୁରୀ ଶାଢ଼ୀର କଲେକ୍ସନ୍। ଆଉ ତ ବାହାରେ ବି ତ ନାଇଁ ନା ବିତା ଲାଗୁଛେ, ହେତେ ଅଛେ। ଆଉ ବାକି ମୁଇଁ ମୋର୍ ପାଟ ଅଛେ, ମୁଇଁ ଯେନ୍ଟା ପାଟ ଦେଖଉଛେଁ, ବେଶୀ ଏନ୍ତା ନାଇଁ ନା, ନାହେଲେ ମୁଇଁ ସେପାରେଟ୍ ପାଟ କଲେକ୍ସନ୍ ବନେଇଥିତି। ଆଗକେ ଦେଖମା, ଯଦି ଆଉ ହେବା ବେଲେ ପାଟ କଲେକ୍ସନ୍ ବନାମି। ବାକି ସମ୍ବଲପୁରୀ ଶାଢ଼ୀର ତ ସରଲା, ପାଟ ଯେତେ ଅଛେ ମୁଇଁ ଦେଖଉଛେଁ। ମୋର୍ ପାଖେ ପାଞ୍ଚ ଖଣ୍ଡ ଅଛେ ଟୋଟାଲ୍, ମୁଇଁ ଦେଖଉଛେଁ। ବାକି ମତେ ଭଲ୍ ଲାଗ୍ସି ପାଞ୍ଚିଟା। ଇଟା ଦେଖୁନ୍, ଇଟା ହଉଛେ ଫୁଲ୍ ଟିସୁ, ଫୁଲ୍ ଟିସୁ ପାଟ। ସେତେବେଲେ ଦେଖୁନ୍, ମୋର୍ ମ୍ୟାରେଜ୍‌ର ଇଟା ଫୁଲ୍ ଟିସୁ ପାଟ। ଇଟା ତ ଇହାଦେ ଏତେ ମାନେ ରେଟ୍ ହେଇଗଲାନ। ଇତାର ବ୍ଲାଉଜଟା ବାକି ଟିକେ ବନାବାରେ ପଡ଼ବା, ତାର ବ୍ଲାଉଜଟା ସେଟା ହେଇଗଲାନ, ଆଉ ନାଇଁ ବି ଲାଗବାର ମତେ। ଇଟା ଫୁଲ୍ ଟିସୁ ପାଟ ଦେଖୁନ୍, ରୂପା କଲର୍, ପୁରା ଫୁଲ୍ ବଡି ସାଇନିଂ ଦଉଛେ। ଇଟା ମୋର୍ ବିହା ବେଲେ ହାକରା ଭାରରେ ଇମାନେ ଦେଇଥିଲେ ମତେ, ମାନେ ମୋର୍ ହଜବେଣ୍ଡ ଘରେ। ବରାତ୍ ବେଲେ ଏନ୍ ନେଇକରି ଯାଏସନ୍, ପିନ୍ଧେଇ କରି ଆନସନ୍ ଭୁଆସେନ୍‌କେ। ସେଟା ହଉଛେ ଇଟା ହାକରା ଭାରର ପାଟ, ଫୁଲ୍ ଟିସୁ ପାଟ ଇଟା। ତାପରେ ଆଉ ଗୁଟେ ପାଟ ଦେଖୁନ୍, ଇଟା ବହୁତ ଯେ ବଙ୍କେଇ ପାଟ। ମୁଇଁ ଆମର୍ ବାବୁର ବ୍ରତରେ ଯେନ୍ ହଲ୍ଦିରେ ପିନ୍ଧିଥିଲି ସେଟା ଏ। ଇଟା ବି ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ଇଟା ବଙ୍କେଇ ପାଟ ହଉଛେ। ଆଉ ଇଟା ୟେଲୋ ଆରୁ ମେରୁନ୍ କଲର୍‌ର କମ୍ବିନେସନ୍‌ରେ ଅଛେ, ମେରୁନ୍ କଲର୍‌ରେ ତାର ବ୍ଲାଉଜ୍ ବି ଏ। ଇଟା ମତେ ପିନ୍ଧାନିରେ ଦେଇଥିଲେ ମାନେ, ପିନ୍ଧାନି ପାଟ ଏ ଇଟା ମୋର୍। ତାପରେ ନେକ୍ସଟ ଦେଖୁନ୍, ଆଉ ଗୁଟେ ପାଟ, ଇଟା ମୁଇଁ ମୋର୍ ମା ଘରୁ ଆନିଥିଲି। ଇଟା ମାନେ ହେଭି ନା ଲାଗେ ଆଉ ବହୁତ ବଢ଼ିଆ ଲାଗ୍ସି ପିନ୍ଧବାର୍‌କେ। ଇଟା ଦେଖୁନ୍, ବହୁତ ବଢ଼ିଆ ଲାଗ୍ସି। ଆଉ ତାର୍ ଇ ବର୍ଡର ଦେଖୁନ୍, ତାର୍ ଧଡ଼ିର ଲାଗି ଇଟା ମାନେ ପ୍ଲିଟ୍ ଫ୍ଲିଟ୍ ମାରି କରି ପିନ୍ଧଲେ ବହୁତ ସୁନ୍ଦର ଦିଶସି। ତାର୍ ଧଡ଼ି ଆଉ ତାର୍ ମୁହଁ ମେରୁନ୍ କଲର୍‌ର, ତାର୍ ମୁହଁରେ ବି ମସ୍ତ କାମ ହେଇଛେ, ତ ବଢ଼ିଆ ଲାଗ୍ସି ଇଟା ପିନ୍ଧବାର୍‌କେ। ଆଉ ଇଟା ମୋର୍ ମାଉସୀ ମତେ ଦେଇଥିଲେ, କଟକ ମାଉସୀ, ପଞ୍ଚମ ପାଟ ଇଟା, ଇତାର୍ ନାଁ ହଉଛେ ପଞ୍ଚମ ପାଟ। ଇଟା ମୋର୍ କଟକ ମାଉସୀ ମତେ ଦେଇଥିଲେ। ଇଟା ଦେଖୁନ୍, ଇଟା ଆଉ ଗୁଟେ ମୋର୍ ମା ଚିହ୍ନା, ଇଟା ମୋର୍ ମାର ପାଟ ଏ ଦେଖୁନ୍। ଇଟା ମୋର୍ ମା ପିନ୍ଧିଥିଲେ, ମୁଇଁ ଏତର ଇଟା ମତେ ୱାଶ୍ ବି କରବାର୍‌କେ ଇଚ୍ଛା ନାଇଁ ଲାଗବାର୍, ଆଉ କେବେ ନାଇଁ କରେ ବି ବୋଧ ହୁଏ କି କରମି ମୁଇଁ ନାଇଁ ଜାନି ପାରବାର୍। ବାକି ମୋର୍ ମାର ବାସ୍ନା ଆଉଛେ ହେନ୍ତା ଲାଗ୍ସି ମତେ ସବୁ ଶାଢ଼ୀରେ। ମୁଇଁ ସେଟାକେ ମାନେ ବହୁତ ଯତନ କରି ରଖ୍ମି ମୋର୍ ମାରଟା, ମାନେ ମୋର୍ ମା ଅଛନ୍ ହେନ୍ତା ମତେ ଲାଗ୍ସି। ଇଟା ମୋର୍ ଲାଗି ମାନେ ବହୁତ ଭ୍ୟାଲ୍ୟୁ ଅଛେ ଇତାର୍ ମୋର୍ ପାଖେ, ଆରୁ ମତେ ବହୁତ ଭଲ୍ ଲାଗ୍ସି, ମୋର୍ ମାର ସ୍ମେଲ୍ ଆଉଛେ ହେନ୍ତା ଲାଗ୍ସି ମତେ ଇଥି। ତାପରେ ଇଟା ଦେଖୁନ୍, ମୁଇଁ ବ୍ରତ ବେଲେ ରିସେଣ୍ଟ ଯେନ୍ ଆମର୍ ବାବୁର ଅଭିଜ୍ଞାନର ଯେନ୍ ବଡୁ କଲୁ, ଯେନ୍ ବ୍ରତ କଲୁ, ମୁଇଁ ପାଟ ଇଟା ପିନ୍ଧିଥିଲି। ଦେଖୁନ୍, ମଉଲା ଭାରରେ ଯେନ୍ ଆନସନ୍, ମଉଲା ଭାରରେ ଯେନ୍ ଆନସନ୍, ଦେଖୁନ୍, ଇଟା ହେ ପାଟ ଏ। ଇଟା ବି ଏନ୍ତା ଧଡ଼ି ବାଲା, ଏନ୍ତା କେତେଟା ଧଡ଼ି, ପାଞ୍ଚ କି ଛଅ ଧଡ଼ି ଅଛେ ଯେନ୍। ଦେଖୁନ୍, କଲର୍ କମ୍ବିନେସନ୍ ଦେଖୁନ୍, ମତେ ବହୁତ ଭଲ୍ ଲାଗ୍ସି। ତାର୍ ସାଇନିଂ ବି ଦେଖୁନ୍, ଇଟା ପିଓର ସମ୍ବଲପୁରୀ ପାଟ, ପିଓର ପାଟ ଇଟା ଏ। ଦେଖୁନ୍, ତାର୍ ସାଇନିଂ ଦେଖୁନ୍, ପିଓର ପାଟ ଇଟା। ଆର୍ ମୁଇଁ ହାଫ୍ ଟିସୁ ବି ଦେଖଲି, ବାକି ମତେ ଇଟା ବେଶୀ ଭଲ୍ ଲାଗଲା। ଦେଖୁନ୍, ଆର୍ ଫୁଲ୍ ଟିସୁ ତ ଗୁଟେ ଅଛେ ମୋର୍ ପାଖେ, ତ ଫୁଲ୍ ଟିସୁ କାଁ କରମି ବେଲେ ମୁଇଁ ଇଟା ବାଛଲି। ଦେଖୁନ୍, ଆର୍ ପିନ୍ଧଲେ ବି ଆହୁରି ଭଲ୍ ଲାଗ୍ସି। ଆଉ ନାଇଁ ଫାଡ଼ି ପାରେ ମୁଇଁ, ଚଉତିବାରଟା ମୁସ୍କିଲ୍ ହେଇଯିବା। ଦେଖୁନ୍, ତ ଇଟା ଥିଲା ମୋର୍ ଆଜିର ଶାଢ଼ୀ କଲେକ୍ସନ୍, ସମ୍ବଲପୁରୀ ଶାଢ଼ୀ କଲେକ୍ସନ୍ ଆଉ ପାଟ କଲେକ୍ସନ୍। I Hope ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ବୋର୍ ହେଇଥିବେ ବେଲେ ସରି। ଆଉ ମୁଇଁ ସବୁଦିନ କହୁଛେ, ବାକି କରି ନାଇଁ ପାରବାର୍ ରେଗୁଲାର ଭିଡ଼ିଓ କରମି ବୋଲିକରି, ବାକି ଚେଷ୍ଟା କରମି ଭିଡ଼ିଓ ଆଗ୍ରହ ମିତାର ଦେବାର୍‌କେ। ପ୍ଲିଜ୍ ମତେ ସପୋର୍ଟ କରବେ। ଯଦି ଭିଡ଼ିଓ ନୂଆ ଆନ୍ ବେଲେ ସବସ୍କ୍ରାଇବ୍ କରିଦେବେ, ଆଉ ଯଦି ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ କରିଦେବେ। Thanks for watching my video. Jay Jagannath.